ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହଉଛେ ଆମର ପବିତ୍ର କାର୍ତ୍ତିକ ପୂର୍ଣ୍ଣିମା। କାର୍ତ୍ତିକ ପୂର୍ଣ୍ଣିମାର ଆପଣମାନଙ୍କୁ ବହୁତ ସାରା ଶୁଭେଚ୍ଛା ଆଉ ଅଭିନନ୍ଦନ। ଆଉ ଇହାଦେ ବାଜିଛେ 6, 6 ବାଜିଲା, 6:30 ପାଖାପାଖି ହେଇଗଲାନ। ଆଉ ମାନେ ମୁଡ଼୍ ମୁଡ଼ା ଛଡ଼େଇକି ରେଡ଼ି ହେଲିନ। ଇହାଦେ ଯିମୁ ମନ୍ଦିର। ଆଉ ବୋଇଲେ ହେନେ ବି ଡଙ୍ଗା ଭସେଇ ଦେମୁନ। ଆଉ ମା ତ ହେଟା ସବୁ କରୁଛନ୍, ବାକି ଆମେ ଖାଲି ମନ୍ଦିର ଦର୍ଶନ ଟିକେ କରିକି ପଲେଇ ଆସ୍ମୁ। ଦୁଇ ଛୁଆ ଶୁଇଛନ୍ ତାଲି। ଆଉ ଏଇଟା ଆକ୍ଚୁଆଲି ମତେ ନିକେ ମନ୍ଦିର ବି ଯେଇ ନି ଚଲେ, 5 ଦିନ ହେଇଗଲାନ। ମୁଡ଼୍ ମୁଡ଼ା ଛଡ଼େଇ କରି ଖାଲି ଯାଇକରି ବାହାରୁ ଟିକେ ଦର୍ଶନ କରିକି ନାନୀ ମାନଙ୍କୁ ସାଙ୍ଗ ଦେମି। ଆଉ ଏଇଟା ରେଡ଼ି ହେଲୁନ, ଚାଲୁନ୍ ଯିମା। ତ ଚାଲୁନ୍ ଯିମା ମନ୍ଦିର, ବୁଲି ବୁଲା କରି ଆସ୍ମା। ଆମେ ଲାଷ୍ଟରେ ଯାଉଛୁ। ସେଟା ହେଲା ଗଲା। କୋମଲ? ଖାଲି। ଆଉ ଏଇଟା ଗୋଟେ ମୋର୍ ସବସ୍କ୍ରାଇବରଟେ ମତେ ଭେଟଲେ, ହେଟା ଫଟୋ ଗୋଟେ ଉଠାମା ବୋଇଲେ। ଆଉ ଏଇଟା ଆମେ ପ୍ୟାଲେସ୍କେ ଆସିଛୁ। ଆଉ ନିକେ କେତେ ଭିଡ଼ ପ୍ୟାଲେସ୍ରେ, ଯେହେତୁ ନିକେ ଦେଖୁନ୍ ବନ୍ଦ ବି ଅଛେ, ମନ୍ଦିର ବି ହେଇଯାଇସି, ସେଥିର୍ଲାଗି ବହୁତ ଭିଡ଼। କେନ୍ ଆଡ଼େ ରହୁଛ ସାଗରପଡ଼ାର? ସାଗରପଡ଼ାର ସେ ଟାୱାର ନି ଅଛି ଯେ। ଇନେ କେତେ ଭିଡ଼, ସେନ୍କେ ଯାଉଁ, ସେନ୍କେ ଯାଉଁ। ସେ, ହଁ। ସିଆଡ଼େ ଖାଲି ଅଛନ୍ ବୋଧେ। ପାଣି ବଢ଼ିଆ ଅଛି। ସବୁ ଦିଶୁଛେ ବି ସଫା। ଇନେ ଟିକେ ଖାଲି ଅଛନ୍ ମନ୍ଦିର। ଦେଖ, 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 ଦେଖିକି ଚାଲ। 50 ଟଙ୍କା ଶାଗ୍ ହେଲା ଯେ, 50 କର ସବୁ। ହଁ। ହେଟା ତ 50 କରିଦେବ ସବୁ, ଆରୁ ଭୁଜି କରମୁ ଆଜି। ଦିଅ, ଭିତରେ ଭରି ଦିଅ। ପାତଲଘଣ୍ଟା 30 ନି କର କାଁ? ଲାଷ୍ଟ ପାତଲଘଣ୍ଟା ଆର୍ ଭଲଟା ନି ସେ। ସେଟା ମାନେ। ନାଇଁ, ନାଇଁ, ଏଟା ନାଇଁ, ନାଇଁ, ଏଟା ନି କହେବାର୍। ଭଲଟା ମାନେ ନି ସେ ନା, କମ୍ ଟିକେ କରବ ନା। 30 କରିନେଇ। ବେଲେ କେତେ ହେଲା? 50, 60, 70, 80 ହେଲା। 80 ହେଲା। ଆଉ ସିମଲା ମିର୍ଚ। ତ ଏଟା ଦେଖୁନ୍, ଇହାଦେ ଏଟା ନିକେ ମନ୍ଦିରରୁ ଆସ୍ଲା ପରେ ଏଟା ନିକେ ଚୁଡ଼ା ଉପମା। ଆଜି ନିକେ ଚୁଡ଼ା ଭୋଗ ତଲେ ବି ଲଗା ହେଇଛେ। ଆଉ ଆଜି ଚୁଡ଼ା ଲଗାସନ୍, କଦଲୀ, ବଢ଼ଲ୍, ଚୁଡ଼ା ସବୁ ପ୍ରସାଦ ଲଗା ହେସି। ତ ମୁଇଁ ଚୁଡ଼ା ଉପମା ବନେଇ ଦେଇଛେଁ ଜଲଖିଆରେ। ଆଉ ଆଜି ଆମର ଅଛେ ଭୁଜି। ତ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ତ ଆଜି ଆମେ କାର୍ତ୍ତିକ ପୂର୍ଣ୍ଣିମା ସ୍ପେଶାଲ ଭାତ ଡାଲମା ଭୁଜି କରମୁ। ତ ଚୁଡ଼ା ଟିକେ ଖାଇଦେସି ଆଉ ଯିମି। ଆଜି ନିକେ ଆମେ ପୁରା ଅଚାନକ ଭୁଜିର, ବେଲେ ମନ୍ଦିରରୁ ଆସୁଥିଲୁ ଆରୁ ହେଟା କଥା ହେଇଦେଲା କେ ନିକେ ସାଙ୍ଗେ ସାଙ୍ଗେ ଇଚ୍ଛା ଲାଗିଗଲା। ବେଲେ ସମସ୍ତେ ମିଶିକିରି ଖାଏମା ବୋଲିକିରି, ବେଲେ ନାନୀ ଘରେ ଆଉ ଆମର୍ ଘରେ ଭାତ, ଡାଲମା, ତରକାରୀ, ଖଟା ଖୁଟି କାଣା କାଣା କରମୁ। ତ ଇହାଦେ ଏଟା ମୁଇଁ ଉପମା କରିଦେଲିନ, ତଲେ ନିକେ ମା ବାପାର୍ ଲାଗି ରନ୍ଧା ବଢ଼ା କରିଦେମି। ନାନୀ ସିଆଡ଼େ ଗଲେନ, ବେଲେ ସିଆଡ଼େ ମିଶିକି ରନ୍ଧା ବଢ଼ା କରୁଥିବେ। ବେଲେ ନିକେ ମା ବାପା କାଣା କି ଆମର୍ ଲେଟ୍ ହେଇଯାଏସି, ଭୁଜି ଭୁଜାଟା କିନି 2 ବାଜି ଯିବା, ବେଲେ ମାନେ 1, 12:30, 1 ବଜେ ଆଡ଼େ ଖାଏସନ୍। ବେଲେ ଏଟା ଦେଖୁନ୍, ଅରୁଆ ଭାତ ରାନ୍ଧି ଦେଇଛେଁ ଏଟା ମା ବାପାର୍ ଲାଗି। ଆଉ ନିକେ ଏଟା ମୁଗ୍ ଦାଏଲ୍, ଘି ବାଲା ମୁଗ୍ ଦାଏଲ୍, ଆଉ ଏଟା ପୁଟଲ୍ ଆଉ କଦଲୀର ଚିପ୍ସ କରିଦେଇଛେଁ। ଆଉ ଇଆଡ଼େ ଏଟା ଶାଗ୍, ଆଉ ଖଟା ଖୁଟି ତରକାରୀ ପତର୍ ସିଆଡ଼େ ହେଲେ ନିକେ ସିଆଡ଼ୁ ଟିକେ ଆନିଦେଲେ ବି ହେଇଯିବା। ସେଥିର୍ ଲାଗି ଏଟା ଦେଖୁନ୍, ଇହାଦେ ଏଟା ନିକେ 11:30, 12 ପାଖାପାଖି ହେଇଗଲାନ। ଆଉ ଏଟା ମୁଇଁ ରନ୍ଧା ବଢ଼ା ସାରଲେ ଫେର୍ ଘାଏ ଯିମି ସେନ୍କେ। ଆଉ ଇନର୍ ତ ରନ୍ଧା ବଢ଼ା ସବୁ ସରିଗଲା। ନି ଜଲବାର୍ କେଁ? ଜଲୁଛେ, ଟିକେ ବଢ଼େଇ ଦିଅ, ଟିକେ ବଢ଼େଇ ଦିଅ। ଜଲୁଛେ, ଜଲବାଟା ଜଲୁଛେ ଯେ ଟିକେ ବଢ଼େଇ ଦିଅ। ଫୁଟବା ଜଲଦି। ଦେଖ, ଟିକେ ଦେଇଦିଅ। ବେଶୀ ଦନା ଦେଲେ ମତେ ବି ଡର ଲାଗୁଛି। ପୁଡ଼ି ଯିବା। ସେଉ ଟିକେ। ମାମୁନ୍ ରାନ୍ଧୁଛେ ବୋଲୁଛେ। ରାନ୍ଧି ଦେବା ଯେ କେନ୍ତା କରସି? ଏକେଲା ରାନ୍ଧି, ଏକେଲା ରାନ୍ଧି। ହଙ୍ଗାମା କରିଦେଇତା ବଙ୍ଗା ମୁନି ଦେଇ। ପୁରା ଗାଧେଇଥିଲେ ସେଦିନ, କେନ୍ତା କଲା ଦେଖ ତ। ତେଲ୍। ହାଏ, ହାଏ ମୋଟି। ମତେ ବି ଆଲୁ ଟିକେ ଦେ। ଆଲୁ। ଚାଲ, ଭାତ ଖାଇବ ନା, ଚାଲ ବସ। ନାଇଁ, ଗିନାରେ ଟିକେ ଦେ ଆଲୁ। ଏ ଦେଖ, ସେଟା ନେଇକି ସେ ହେ ଦେ। ହେ ଦେ, ଖାଇ। ଦିଦି କେନେ ଖାଉଛି ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ, ଦିଦି କେନେ ଖାଉଛି। ଆଲୁ ଟିକେ, ଆଲୁ, ଆଲୁ। ଏ ଦେଖ। ଡାଇନିଂ ଟେବୁଲ ଭୁଜି ହେଲା ଯେ। ବଢ଼ିଆ ସିଷ୍ଟମ୍ ହେ ଏଇଟା, ନାଇଁ? ବଢ଼ିଆ ହେଇଛେ। କେତେବେଳେ ଗୋଟେ କରିଦେବ ତମର ଉପରେ। ପିଲର ମାନେ ଥିବା ନା? ଇ ଉପରକେ ଆନା ଜାନା କରେ ତ ମହାପୁରୁ ଏଇଟା ହେଲେ ନା ଆର୍ କେନ୍ ଉପରେ ରାନ୍ଧି ବାଢ଼ି ଯିବ। ହଁ, କେନ ଯାଇକରି ରାନ୍ଧି? ବାଲକୋନି ନା କରି। ତ ଆମେ ଦେଖୁନ୍ ଖାଇ ପିଇ ସାଇଲୁ, କଥାବାର୍ତ୍ତା ହେଇକରି ନିକେ ପୁରା 3:30, 4 ପାଖାପାଖି ହେଇଗଲା। ଆଉ ଏଇଟା ନିକେ ଏଇଟା ଯାଉଛୁନ ସବୁ ଜିନିଷ୍ ପତର୍ ରଖା ରଖି କରିକି, ବହୁତଟେ ଅଗଲି ଯାଇଛେ ଭାତୁନ୍ ବି ସବୁ। ଆଉ ନାନୀଟା ଡବା ଗୁଟେ ବଡ଼ି ବି ଅଗଲି ଗଲା, ଆଉ ରଖୁଛନ୍ ହେଟା। ଆଉ ଭାତ୍ ବି କେତନି କେତେ ଅଗଲି ଗଲା, ରାତିରେ ହେଟା ଜିରା ରାଇସ୍ ବନେଇଦେମି ବୋଲୁଥିଲେ, ବେଲେ ଇହାଦେ ଯାଉଛୁଁ ଘର୍। ଆଉ ଇଟା ନିକେ ଟମାଟୋ ଖଟା, ବେଲେ ନିକେ ସକାଲେ ଯେନ୍ ଭାତ୍ ଅଗଲି ଯାଇଥିଲା ନିକେ ନାନୀ ହେଟା ନିକେ ଜିରା ରାଇସ୍ ବନେଇ ଦେଇଛନ୍। ଆଉ ଏଇଟା ପଠେଇ ଦେଇଛନ୍ ଆୟୁଷ୍ ଆଉ ଇଶାର୍ ଲାଗି, ବେଲେ ସେଥିରେ ଉଇଲ୍ ଉଲା ପକା ହେଇଛେ। ଆଉ ବାକି ତ ସକାଲେ ତ ଆମେ ହେଟା ଖାଇଥିଲୁ, ଇହାଦେ ଆଉ ନି ଖାଉନ। ପରଟା ଆମର୍ ଲାଗି ଏଟା କରିଛୁଁ, ଆମର୍ ଲାଗି ବେଲେ ମୁଇଁ ତ ନି ଖାଏନ, ମୁଇଁ ଥରେ ନ ଖାଏସି। ଆଉ ସକାଲେ ଫେର୍ ଚୁଡ଼ା ଉପମା ବି ଆଜି ଖାଇ ଦେଇଥିଲି। ଆଉ ଏଇଟା ଆଲୁ ପୁଟଲ୍ ଭଜା, ଆଲୁ ପୁଟଲ୍ ଭଜା ଭାଜିଲୁ, ଆଉ ନିକେ ପାତଲଘଣ୍ଟା ଖଟା। ଆଉ ସକାଲର୍ ଦେଖୁନ୍ ଚିପ୍ସ ବି ଅଛେ ତାଲି, ଏଇଟା ତରକାରୀ ବି ଅଛେ ତାଲି, ଆଉ ମୁଗ୍ ଦାଏଲ୍ ବି ଅଛେ ତାଲି। ତ ଏଇଟା ସବୁ ଗରମ ପତର୍ କରିଦେଲେ ନିକେ ଏଇଟା ସମସ୍ତେ ଏଇଟା ଖାଏବେ। ଆଉ ଏଟା ଆମର୍ ଲାଗି ଏଟା ପରଟା, ଆଉ ଏଇଟା ଦେଖୁନ୍ ଜିରା ରାଇସ୍। ଏଟା ପୁରା ବଢ଼ିଆ ସେ କରିକରି ନାନୀ ଏଇଟା ପଠେଇ ଦେଇଛନ୍। ଆଉ ଛୁଆମାନେ ଏଇଟା ଖାଇବେ, ମାମୁନ୍, ଆୟୁଷ ଆଉ ଇଶା କରି, ଆଉ ବାକି ସମସ୍ତେ ପରଟା ଖାଇବେ। ତ ଏଇଟା ତ ଥିଲା ଆମର ଆଜି ଭୋଜି, ଅଚାନକ ଭୋଜି, ବହୁତ ଭଲ୍ ଲାଗଲା। ନୂଆ ବରଷରେ ବି ଏନ୍ତା ଭୋଜି କରମୁ, ମିଶିକିରି ଖାଇଲେ ବହୁତ ଭଲ୍ ଲାଗ୍ସି। ଏକଲା ଏକଲା ତ ସମସ୍ତେ ସମସ୍ତଙ୍କର ଘରେ ଖାଉଛୁ, ବାକି ମିଶି ମୁଶା କରି ଗୋଟେ ଭୋଜି କଲେ ନିକେ ବହୁତ ବଢ଼ିଆ ଲାଗ୍ସି। ଆଉ ଏଇଟା ଦେଖୁନ୍, ପରଟା ହେଇଗଲା, ସବୁ ରନ୍ଧା ବଢ଼ା ସବୁ ସରିଲାନ। ତାପରେ ଆଜି ଉପରକେ ଗଲେ ନିକେ ମୁଇଁ ମୋର୍ ଡିନର ସେଟ୍ ମାନେ ଖଟ୍ ତଲୁ ସବୁ ବାହାର କରମି ବୋଲି ଭାବିଛେଁ। ଇହାଦେ ଦେଖୁନ୍, ଖାନା ପିନା ସବୁ ଇଟା ଆନଲିନ, ଆଉ ଇହାଦେ ଆଜି ସୋର୍ ପଡ଼ଲା ମୋର୍ ଡିନର ସେଟ୍। ଆଉ ବୋରୋସିଲ୍‌ର ନିକେ ଡିନର ସେଟ୍ ଗୁଟେ ଇଟା ଥିଲା, ଆଉ ଇଟା ଦେଖୁନ୍, ଇଟା ନିକେ କେତେଟା ଭାଙ୍ଗି ଭୁଙ୍ଗା ଗଲାନ, କେତେଟା ଅଛେ। ଇଟା ମୋର୍ ଯେନ୍ ଭୁଆସେନ୍ ଆନଲାଟା ଇଟା ଡିନର ସେଟ୍। ଇଟା ବେଲେ ଅଧା ଗିନା ମାନେ ପୁରୁନା ବି ହେଇଗଲାନ, ଯେନ୍ଟା ମୁଇଁ ୟୁଜ୍ କରୁଛେଁ, ଆଉ ଇଟା ଯେନ୍ଟା ମୁଇଁ ରଖିଥିଲି ଯତନ କରିକରି, ସେଟା ମାନେ ନୂଆ ଅଛେ ତାଲି। ତ ଇଟା ଏବେ ଘିନଲାଟା, ଏବେ ବେଲେ ହେଲାନ ତଥାପି 4 ବରଷ, 4-5 ବରଷ ହେଇଗଲାନ। କିଛି ଦରକାର ନାଇଁ ଥାଇ ବୋଲିକରି ନିକେ ଇଟା ଖଟ୍ ତଲେ ସବୁ ଭରା ହେଇଥିଲା। ତ ଆଜି ସୋର୍ କଲି, ଆଉ ସୋର୍ କଲି ଆର୍ ସବୁ ଇଟା ବାହାର କରିଛେଁ ସବୁ। ଇଟା ସବୁ ବାହାର କରିଛେଁ। क्यों बेटा? ଆଉ ଇନେ ସବୁ ଇଟା ରଖବାର୍ ଲାଗି। ରଖବାର୍ ଲାଗି ଇଟା ମୁଇଁ, ଭାଙ୍ଗି ଯିବା ଦେଖ। ଲାଜ୍ ନାଇଁ ଲାଗବା ତୋର, ଅକାତ ଅଛେ ଖାଇବାର୍। ତୋର ଅକାତ ଅଛେ ରେ, ଚାଲ, ଭିତର ଚାଲ। ତ ଉପର ଭାଗରେ ନିକେ ହେଟା ରଖମି ବୋଲିକିରି ଇଟା ବାହାର କରିଛେଁ। ଆଉ ଇନେ ନିକେ ଇଟା କପ୍ ପ୍ଲେଟ୍ ମାନେ ଦେଖୁନ୍, ସବୁ ରଖିଛେଁ ଇଟା। ଆଉ ତଲେ ଗ୍ଲାସ୍ ମାନେ ବି ଅଧା ଅଛେ, ଅଧା ବେଲେ ବଡ଼ ବଡ଼ ମଗ୍ ମାନେ ଅଛେ। ଆଉ ଏଟା କପ୍ ପ୍ଲେଟ୍, ଇଟା ଆକ୍ଚୁଆଲି ସେ ବୋତଲ ମାନେ ରଖସନ୍, ବାକି ନିକେ ବେକାର ଏ ଇଟା। ଇଟା ତ କେବେ ବି ଯେ ନୂଆ ଘର ବନାବା କିନି କେବେ ବି ନି ଲଗାବାର କଥା। ଆଉ ଇ ବାସ୍କେଟ୍ ମାନକୁ ବି ନି ରଖବାର୍ ତାଲି କିଛି। ଆଲୁ ବି ରଖବାର୍ ଲାଗି ଲୋଭ ଲାଗୁଛେ, ବାହାରେ ପଡ଼ିଛେ ଆଲୁ ବି। ତ ଏଟା ମୁଇଁ ଟିକେ ସବୁ ସେଟିଂ କରସି। ଆଉ ଗୁଟେ ଇଟା ଦେଖୁନ୍, ପାର୍ସଲଟେ ଆସିଥିଲା। ଆଉ ଆଜି ସକାଲେ ଆସିଥିଲା ଯେ ନିକେ ମୁଇଁ ନିକେ ଇଟା, ଆଜି ତ ଆମର୍ ଭୋଜି ଥିଲା, ଖାଉନ୍ ଖାଉନ୍ 4 ବାଜିଗଲା। ବେଲେ ଆଜି ପୁରା ଏତେ ଟାୟାର୍ଡ଼ରେ ନିକେ କାଢ଼ି ନି ପାରଲି। କାଣା ଅର୍ଡ଼ର କରିଛି ଯେ ମୁଇଁ ବି ନି ଜାନବାର୍। ବେଲେ ସେଟା ଦେଖଲେ, ଇଟା ମିଶୋରୁ ଅର୍ଡ଼ର କରିଥିଲି। ଆଉ ଇଟା ଦେଖୁନ୍, ଇଟା ରେକ୍ ଗୁଟେ ମଗେଇଥିଲି ହ୍ୱାଇଟ୍ କଲର୍‌ର। ତଲେ ପ୍ଲେନ୍ ଦେଖଉଛେ ଆର୍ ଆସ୍ଲା ବେଲକେ ଯେ ଅଲଗାଟା ପଠେଇ ଦଉଛନ୍। ଏଟା ଟେଢ଼ା ମେଢ଼ା ଢଲ୍ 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 ହଉଛେ। ସାଇଜ୍ ଏନ୍ତା ହଲୁଛେ ଏଟା, ବାକି ଚଲବା। ଆଉ ମତେ ଫିରାବାର୍ ଲାଗି ଆର୍ ଭଲ୍ ନାଇଁ ଲାଗେନ। ବେଲେ ଏଇଟା ରଖବାର୍ ଲାଗି ଦେଖୁନ୍, ଏଇଟା କପ୍ ଫପ୍ ମାନେ ରଖମି, ଛୋଟ୍ ଛୋଟ୍ କପ୍ ମାନେ, କପ୍ ବେଲେ ଏନ୍ତା କଫି ପିଆ କପ୍ ମାନେ। ଆଉ ଏଇଟା ଏମକର୍ ଫଟୋ ବାଲା କପ୍‌ଟେ ଏଇଟା ଅଛେ। ବାକି ଏନ୍ତାକୁ ରଖବାର୍ ଲାଗି। ଏଇଟା ଗୋଟେ ମାମୁନ୍‌ର, ମାମୁନ୍ ବି ପିଇସି ଆରୁ ଇଶା ବି ପିଇସି। ତ କେନ୍ତା ଦିଶଲା ଯେ କହେବେ। ଆଉ ଘର୍ ଟିକେ ଆଉ ଟିକେ ସେଟିଂ କରସି। ହଁ, ଦେଖେଇ ଦଉଛେଁ, ଜିନିଷ୍ ରଖଲିନ, ଏଟା ମାନେ ରଖଲିନ। ଆଉ ଏ ଥାକରେ ସବୁ ଏଇଟା ଡିନର ସେଟ୍ ରଖିଦେଇଛେଁ। ଆଉ ଗୋଟେ ମାଇକ୍ରୋୱେଭ୍‌ର ବି ଗୋଟେ ଅଛେ, ଯେନ୍ଟା କି ବି ସେଟା ଆନୁଛେଁ, ବ୍ଲୁ କଲର୍ ମୋର୍ ଫେଭରାଇଟ୍ କଲର୍ ଏ। ମାଇକ୍ରୋୱେଭ୍ ତ ନାଇଁନ, ତାର୍ ଡିନର ସେଟ୍ ଅଛେ। ତ ମାଇକ୍ରୋୱେଭ୍‌ଟେ ଗୋଟେ ବି ଆନବାର୍ ପ୍ଲାନ୍‌ରେ ଅଛେ, ବାକି କିଚେନ୍‌ରେ କେନେ ରଖମି ଯେ ସେଟା ଚିନ୍ତା କରୁଛେଁ। ଇନେ ଏକା ହେବା, ଏନେ ରଖି ହେବା।